ମାନେ ମୋର୍ ଫ୍ୟାମିଲିକେ ଆଉ ଫୋନ୍ ନି କରବ, ନା କାହାକେ ଆଉ ଇଏ ନି କରବ। କାଁ ଲାଗି ନି କରିବି ବତା ତ? କାଁ ଲାଗି କରିବି? କାଁ ନି କରିଯିବି? କାଁ ଲାଗି? ତମେ ଅଲଗା ପିଲା ସାଙ୍ଗେ ଗାଁମରେ ହବ, ଆଉ ମୁଇଁ ଏଇନା କାନ୍ଦୁଥିବି କେଁ? ଭାଷା ଭଲ୍ ନି ବାହାରବାର୍ କହିଲେ। ମୁଇଁ ଏନ୍ତା ଭାଷା କରବି ନି, ମନ୍ ଥଣ୍ଡା ପଡିଯିବା। ତୁଇ ନ ଖାଲି ଜାଣିଛୁ ନା ଭାଷା କରି ଜାନି। ତୋର୍ ମା ବାପା ତତେ ହେନ୍ତା ଶିଖେଇଛନ୍ ଭାଷା କରବାର୍ କି? କହ ତ ରେ ରଣ୍ଡି, କେତେ କଥା ଜାଣିଛୁ କହ ତ। ଟିକେ ଶୁଣୁଛୁ। ବହୁତ ବଡ କଥା ହେଇଗଲା ନା। କହ। ସଭେ ଶୁଣୁଛନ୍, କହ। ଶୁନଲେ ତ କାଇଁ ଡରବି? ଡରବି? ତତେ ତ ଅଲଗା ଲୋକ୍ ଗେହୁଛନ୍ ରେ। ଓହୋ, ବଢିଆ ଭାଷା ହେଇଗଲା ନା। ତମନ ମୁଇଁ ଡବଲ ରାଗିଛେଁ, ବୁଝଲ ତ? ତମକେ ବି ରାଗିଛେଁ, ତମର ସେ ପିଲାକେ ବି ରାଗିଛେଁ, କେନ ପିଲା ହେ। ରାଗଲେ ବି କେନ ଉଠାବ ଭାଇ? ହଁ, ତାର ବାଁଡ଼ କାଟିକିରା ତାର ହାତେ ଧରେଇଦେବି। କହ ଦେଖି। ଦେଖେଇ ଦେବି, ଚିନ୍ତା ନି କର, ତମକେ କିଛି କରି ନି ପାରେ, ହାତ ଲଗେଇ ନି ପାରେ, ଦେଖ ନ। କେନ ଜାନବି ଯେ ମୁଇଁ? କେତେ ହାତ ଲଗେଇ ନି ପାରେ ତୁମକେ, ଟଚ୍ କରି ନି ପାରେ। କାଟିଦେବି ବନ୍ଧୁକ। କେତେ ର ଇଏଟା ଜାନି ନି ପାରବି ଭାଇ। ହଁ। ଆଗରୁ ତ ବଡ଼େ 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 ବାଇଗଣ ବେଚଲେ ନି ହେ, କରିକି ଦେଖାଲେ ସେଟା ହେସି। ଆଗରୁ ତ ଖୁବ୍ ପସନ୍ଦ କରୁଥିଲ, ହେଲେ ଏଖନ କାଁ ହେଇଗଲା? ବଡ଼ଟା ଦରକାର କି ସାନଟା ଦରକାର କି କେନ୍ ସାଇଜ୍ ଦରକାର ବତା ତ? ମୁହଁ ଟିକେ ଲାଜ ଟିକେ ଲାଗବା। ହଁ, ମୋରଟା ଟିକେ ଛୋଟ ହେଇଯାଇଥିବା ତମର ଇଏ। ମୁହଁଟା ଟିକେ ଲାଜ ତମର ଟିକେ ଇଏ କଷ ମାନେ ଲାଗ୍ସି ହେନେ, ଛୋଟ ହେଇଯାଇଥିବା ମୋରଟା। ନି କହେ ଏଖେନ୍, କାଁଟା ମୁହଁ ନୁ ବାହାରୁଛେ ଯେ ବାହାରି କାଁ ଯେ ଅସମହାଲ। ହଁ। ଆଉ ଗୁଟେ କାଣା କହେବି, କାଣା ଖାଇବି କହୁଥିଲ ବତା ତ? ତମର ମା କେ ହେଟା କହେବ, ହେନ୍ତା ଭାଷା କରା ଯେ ସୁଟ୍ କରବା। ହଁ, ଭଲ୍ ହେଲା ତମକେ ନି ଖୁଆଲି, ଯଦି ଖାଇଥିତ ନା, ମରି ଯାଇଥିତ ହେଇନ। ତମର ମା କେ କହେବ ଯେ ହେଇ ଭାଷା କରା ଯେ ସୁଟ୍ କରବା। ଦିଅ ଟିକେ, ଖାଇବି କହୁଥିଲ, ଚିହ୍ନବି କହୁଥିଲ ଗାଇ। ମୋର ଇଏ କି କେଡେ ବଡ ରଣ୍ଡି ଥିବ ଭାବ ତ ତୁମେ। ତମର ମା କେ କହେବ। ଆଉ କେତେଟା ପିଲା ଚୁହିଁଛ, ତମର ମୁହଁ ଚିହ୍ନେଇଛ ବତା ତ? ଏହାନୁ ପୁରା ସୁପଟ ପୁରା ମାଇହା ତ, ବୁଝିଲ? ହଁ, ତୁଇ ତ ଥିବୁ ହେନ୍ତା ରଣ୍ଡି ଗେହାଲିଟା ଥିବୁ ବେଲେ ତ ହେନ୍ତା ମୋ ସାଙ୍ଗେ କରୁଛୁ ନା। ତୋର କାଣା ଫାଟୁଛେ ଏଖେନ୍? ଫାଟି ଯାଉଛେ କି ଧସି ଯାଉଛେ? ହେଲେ ତୋର ଫାଟି ଯାଉଛେ କି? ତୁଇ ତ ଫାଟି ଯାଉଛେ। ତୋର ଫାଟୁଥିବା, ବୁଝିଲୁ? ହେଥି ଲାଗି ଏନ୍ତା ଭାଷା ମାନେ କରୁଛେ, ଆଉ କାହାର ଲାଇଫରେ ମାନେ ଟାଙ୍ଗ ଲଢୁଛୁ ତୁଇ। ତତେ ତୋର ଲାଗି ମୋ ସାଙ୍ଗେ 2 ବରଷ ଗିହେ ହେଲୁ, ଏଖନ ଅଲଗା ପିଲା ସାଙ୍ଗେ ଗିହେ ହଉଛୁ। କାଁ ହେଲା ଲାଜ କରିବ କହ ତ? ମୁଇଁ ତତେ କାଣା, ତୋକେ ମୁଇଁ ବିହା ହେଇଥିଲି ପରେ ତୁଇ ଏନ୍ତା ରଣ୍ଡି ଥିବୁ ବେରା ନି ଜାନିଥେ, ବୁଝିଲୁ? ବିନ୍ ହେଲା କଥା କେ ହେଲା ନି କହ, ବୁଝିଲୁ? କାଣା ବିନ୍ ହେଲା କଥା? ତୋକେ ମୁଇଁ ଗେହିଛେଁ କି ନି ଗେହି କହ ତ? ବିନା ମତଲବ ଥି ନି କହେ। ବିନା ମତଲବ ଥି ନି, ମୁଇଁ ତତେ ପୁରା ସତ୍ତା ଗେହିଛେଁ 3 ବଜେ କରି ନି କହେ। ହ୍ୟାଲୋ।